ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ସୁରେଶ ପରି ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଭିଲେଜ୍ ବ୍ଲଗର୍ ସୁରେଶ ପରିକେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ବୋଲିକରି, ଆଉ ଆମେମାନେ ବି ସମସ୍ତେ ଭଲ୍ ଅଛୁ। ଆଉ ଇଟା ଦେଖୁନ୍, ଆମର୍ ମଖଲି ଆଁଠ୍, ଆଉ ଇଟା ଆମେ ବୁଲି ଆସିଛୁଁ। ତ ଏଥିରେ କିନି ଯେନ୍ ଲଟା ମାନେ ଅଛେ କିନି, ଦେଖୁନ୍, ବହୁତ ସାରା ଲଟା ହେଇଯାଇଛେ। ଆଉ ଏଇଟା ଗୁଟେ ଗୁଟେ ଜାଗାରେ ନାଇଁ ବି ଲଟା ହେଇ, ଆଉ ମଖଲି ବି ଗୁଟେ ଗୁଟେ ଜାଗାରେ ଗଛ୍ ମାନେ ତାର୍ ମାନେ ନାଇଁ ହେଇ, ପାତଲା ପାତଲା ହେଇଯାଇଛେ। ତ ଦେଖୁନ୍ କେନ୍ତା ହେଇଛେ ଯେ। ଆଉ ଏଇଟା ଆମେ ଉପର ବେଲିଟା ଆସିଥିଲୁ ବୁଲି, କେନ୍ତା ହେଇଛେ ଦେଖି ଆସ୍ମା ଯାଉଁ କହେଲି। ତ ଆଜ୍ଞା ଏଇଟା ଗାଡ଼ିରେ ବସିଛନ୍ ଆଉ ମୁଇଁ ଏଇଟା ଉତରଲି, ଦେଖିଲି କେନ୍ତା କେନ୍ତା ହେଇଛେ ବୋଲିକରି। ତ ମୋବାଇଲଟା ଧରିଥିଲି, ତ ଭିଡ଼ିଓଟା ବନାସି ବୋଲି ଭାବଲି। ଆଉ ଦେଖୁନ୍, ସବୁଜ କଲର୍ କେତେ ସୁନ୍ଦର ଦିଶୁଛି ଯେ, ପୁରା ନ୍ୟାଚୁରାଲ୍ ଭ୍ୟୁ। ଆଉ ଇ ଜିନିଷ୍ ମାନେ ତାର୍ ମାନେ ବହୁତ ଦିନୁ ତାର୍ ମାନେ ବହୁତ ଆମେ ମିସ୍ କରିଥିଲୁ, ଯେନ୍ଟାକି ଆମେ ଛୋଟ୍ ଦିନର୍ କଥା। ଆଉ ଯେତେବେଲେ କିନି ଆମର୍ ମା ଘର୍ ନ ଏନ୍ତା ମଖଲି ଜଗୁଥିଲେ କିନି, ସେ ଟାଇମ୍କେ ଆମେ ଖେତ୍କେ ଯାଉଥିଲୁ, ବହୁତ ସାରା ମଜା କରୁଥିଲୁ। ଆଉ ଏନ୍ତା ସ୍କୁଲରୁ ଛୁଟି ପାଇଲା ବେଲେ କିନି ସାଙ୍ଗମାନେ ଆମେ ଖେଲି ଯାଉଥିଲୁ। ତ ମଖଲି ଆଁଠ୍ ମାନକେ ଯାଇକରି କିନି ସେନ ମୁଗ୍ ମାନେ ଯେନ୍ ଦିଅନ୍ କିନି, ସେଟା ଆମେ ସେନୁ ଚୁରେଇ ଚୁରେଇ ଖାଉଥିଲୁ। ତ ବହୁତ ମଜା ଲାଗେ ସେ ଟାଇମ୍ର କିନି, ଯେନ୍ ଏନ୍ତା ଚୁରେଇ କରି ଖାଇବ ତ ଭଲ୍ ଲାଗେ। ତ ଇଟା କିନି ମତେ ବହୁତ୍ ଖୁସ୍ ଲାଗଲା ଆସିକରି, ଆଉ ଭାବଲି କି ଆପଣମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେସି ବୋଲିକରି। ତ ଏଇଟା କିନି ଦେଖୁନ୍, ଇହାଦେ ଫିର୍ ଇଟା ଘରକେ ବାହାରି ଯିମୁ। ଆଉ ମତେ ଇଟା ଡାକୁଥିଲେ ନ, ଜଲ୍ଦି ଯାଉଁ ଘରକେ, ବରଗଡ଼ ଯିମି ବୋଲି କହିଲେ, ଆଉ କିନି ଠକିଦେଲେ। ଆଉ ଇଟା ଫେର୍ ଘରକେ ଆସ୍ଲୁ। ଆଉ ଡାଲିମ୍ ଦେଖୁନ୍, ଆମର୍ ଡାଲିମ୍ ଗଛରେ ଡାଲିମ୍ ମାନେ ଫଲିଛେ। ଆଉ ଇ ଡାଲିମ୍ କିନି ପୁରା ଛୋଟ୍ ଛୋଟ୍ ହେଇଥିସି ଆଉ କିନି ପାଚି ଯାଏସି। ଆଉ ଦେଖୁନ୍, ପୁରା କେତେ ଛୋଟ୍ ଛୋଟ୍ ଅଛେ, ଆଉ ଏଇଟା ସବୁ ପାଚିଥିବା। ଦେଖଉଛେଁ ମୁଇଁ ଆପଣମାନଙ୍କୁ କେନ୍ତା ପାଚିଥିସି ଯେ ତାର୍ ମଞ୍ଜି ମାନେ। ଆଉ କେତେ ଛୋଟ୍ ଦିଶୁଛି ଦେଖୁନ୍। ଆଉ ଏଇଟା ଫେର୍ କିନି ପାଚିଥିଲା, ତ ଏଇଟା ସବୁ ଏନେ ବସିକରି ଏଇଟା ଖାଇ ବସ୍ଲୁ। ଆଉ ଏଇଟା ଶୁଇଥିଲେ, ଫିର୍ ଦିଅ ତ ମୁଇଁ ପହେଲା ଚାଖ୍ମି କହିଲେ। ଆଉ ଏଇଟା ଭଲ୍ ଲାଗୁଛେ ବୋଲିକରି କିନି ଆଗୁ ଆଗୁ ମୁହେଁ ଭରି ନଉଛନ୍। ବାବୁ ଡାଲିମ୍ କେ ଜାନଲା ନ। ତାରପରେ ଏଇଟା ଆମର୍ ବାବୁ ଦେଖୁନ୍, ଆମେ ଡାଲିମ୍ ଖାଉଥିଲୁ ତ ବାବୁ ବି ଦେଖୁଥିଲା। ଆଉ ତ ଛୋଟ୍ ଛୁଆ ଡାଲିମ୍ ଖାଇ ନାଇଁ ଜାନି, ତ ତାହାକେ କିନି ତାର୍ ରସ୍ଟା କିନି ଚିପି କରି ତାର୍ ମୁହେଁ ଭରି ନଉଥିଲୁ। ତ ସେ ଖାଇଲା, ଆଉ ଦେଖୁଥିଲା ଆମର୍ ବାବୁ ଖାଉଥିଲା ଟାଇମ୍କେ। ଆମେ ଭିଡ଼ିଓ କରିଥିଲୁ, ତ ବାବୁ ଏଇଟା ଫେର୍ ଉଠିକରି କିନି ପଲାବା ହାଦେ, ସେ ଜାନି ସାରିଲାନ। ଆଉ ତାରପରେ ଫିର୍ ସନ୍ଧ୍ୟାରେ ମୁଇଁ ଖାଇବାର୍ ଲାଗି ଏଇଟା ରୁଟି ଆଉ ଚନା ତରକାରୀ ବନେଇଦେଲି। ତ ଗରମ ଲାଗୁଥିଲା, ଆଉ ଗରମରେ ବି ରୁଟି ବନାବାର୍କେ ପଡୁଛେ ଛୁଆମାନଙ୍କର ଲାଗି। ଭାତ୍ କି କିନି ଛୁଆମାନେ ପସନ୍ଦ ବି ନାଇଁ କରବା, ତାମାନେ ଖାଇବାର୍ ଲାଗି ଇଚ୍ଛା ହିଁ ନାଇଁ କରବା। ତ ଫେର୍ ରୁଟି ଏଇଟା କରିଦେଲି, ତାରପରେ ବାବୁକେ ଏଇଟା ଖାଇବାର୍କେ ଦେଇନେମି, ଆଉ ଫେର୍ ଆମର୍ ଲାଗି ବନାମି। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ସୁରେଶ ପରି ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଭିଲେଜ୍ ବ୍ଲଗର୍ ସୁରେଶ ପରିକେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ବୋଲିକରି। ଆଉ ଆଜ୍ ଦିନ ହେଲାନ ବୁଧବାର, ଆଉ ତାରିଖ ହଉଛେ 17 ତାରିଖ। ତ ଚାଲୁନ୍ ଫେର୍ ଆଜିର ଏଇ ଛୋଟିଆ ବ୍ଲଗ୍ଟା ଏଇନୁ ଷ୍ଟାର୍ଟ କର୍ମା। କାଣା କାଣା ହଉଛେ ସବୁ କିଛି ମୁଇଁ ଆପଣମାନଙ୍କୁ ସେୟାର କରୁଛେଁ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଯୁଡ଼ି ହେଇକରି ଥାଉନ୍। ଆଉ ନିନିକେ ଦେଖୁନ୍, ତେଲ୍ ଲଗେଇଥିଲି ଆଜି, ଆଉ ଫେର୍ କିନି ମୁଡ଼େ ଗାଧି ନେଇଛେ, ବହ୍ନେ ଗାଧିଛେ, ତ ତାର୍ ମୁଡ଼୍ ବି ନୁହେଁ ଶୁଖବାର୍ ତାନି। ତ ଚାଲୁନ୍ ଫେର୍ ରନ୍ଧାବଢ଼ା ଷ୍ଟାର୍ଟ କର୍ମା ଇହାଦେ। ଆଉ ଆମର୍ ନିନି ଇହାଦେ କିନି ଚିଙ୍ଗ୍ରି ବାଛବା ପରେ, ତାପରେ ଚିଙ୍ଗ୍ରି ବାଛବି କହୁଛି। ତ ଚାଲୁନ୍ କେନ୍ତା କରି ଆମର୍ ନିନି ଚିଙ୍ଗ୍ରି ବାଛୁଛି ମୁଇଁ ଦେଖଉଛେଁ। ଆଉ ଆଜି ଛୁଟି ଏ, ତ ଛୁଆମାନେ କିନି ଛୁଟି ରହିଲେ ଘରେ ଖାଲି ମଜା ମସ୍ତି କରସନ୍। ତ ଆମର୍ ନିନି ମୋର୍ ସାଙ୍ଗେ ହେଲ୍ପ କରସି ମୋର୍ ସବୁ କିଛି, ତାର୍ ମାନେ ଯାହା କିଛି ବି ପାରସି କିନି କରସି, ଆଉ ମୁଇଁ ମନା ନାଇଁ କରେ, କରୁ କହେସି। କାଏଁ ହେଲା କି ଛୁଆମାନଙ୍କର ଇଣ୍ଟରେଷ୍ଟଟା ବଢ଼ସି, ଯେହେତୁ କାମରେ ତ ଭଲ୍ ଲାଗ୍ସି, ସେଥିର୍ଲାଗି ମୁଇଁ ତାହାକେ ଜାଣା ସେ କର୍ମି ବୋଲବା କିନି ଭଲ୍ କାମ୍ ଯଦି, ତ ମୁଇଁ ତାହାକେ କହେସି, ହଁ କର୍ କହେସି, ଆଉ ମୁଇଁ ଦେଖୁଥିସି, ତାହାକେ ବତେଇ ଦେସି, ଯେନ୍ଟା କିଛି ବି ତାର୍ ଭୁଲ୍ ହେବା। ତ ଚାଲୁନ୍ କେନ୍ତା କେନ୍ତା କରି ଆମର୍ ନିନି ଚିଙ୍ଗ୍ରି ବାଛୁଛେ, ମୁଇଁ ଦେଖଉଛେ ଆପଣମାନଙ୍କୁ। ଆଉ ଏଇଟା ଫିର୍ ନିନି ଦେଖୁନ୍, ଚିଙ୍ଗୁଡ଼ି ମାନଙ୍କୁ ଇହାଦେ ବାଛବା, ଆଉ ଯେନ୍ ତାର୍ ପୁରା ସେ ଚିଙ୍ଗୁଡ଼ିର ଯେନ୍ ଛୋର୍ ମାନେ ଥିସି କିନି, ସେ ସବୁକେ ଗୁଟେ ଗୁଟେ କରି ଅଲଗାବା ଦେଖୁନ୍। ଆଉ ମାଛି ବି ଏଇଟା ବସିଥିଲେ, ତ ମୁଇଁ ମାଛି ବାଛୁଥିଲି। ଆଉ ଏଇଟା ଆଉ ଟିକେ ମୁଇଁ ଭଲସେ ବାଛିଦେମି। ଏନେ ବାଛି ସାରିଲା, ତାରପରେ ମୁଇଁ ବି ଟିକେ ବାଛିଦେଲି। ତ ଆଉ ଟିକେ ଭଲସେ ବାଛିଦେମି ଯାଏସି, ଆଉ ତାହାକେ କିନି ମୁଇଁ ରାନ୍ଧି ନେମି। ଆଉ ଏଇଟା ଫିର୍ ମୁଇଁ ଚିଙ୍ଗୁଡ଼ି ଆଉ ଏଇଟା ଫିର୍ ଚିଙ୍ଗୁଡ଼ି ଲାଗି କିନି ପାତଲଘଣ୍ଟାକେ ମୁଇଁ ଚୁନା ଚୁନା କରି କାଟିଦେମି। ଆଉ ବେସର ସାଙ୍ଗେ ତାହାକେ ଭାଜିଦେମି। ଭାଜି ହେଇ ସାରିଲା ପରେ ସବୁ ଚିଙ୍ଗୁଡ଼ିକେ ଦେଇନେମି। ତ ଫାଇନାଲ୍ ଲୁକ୍ ବି ଦେଖାମି ଚିଙ୍ଗୁଡ଼ିର କେନ୍ତା ହେଇଛେ ଯେ। ଆଉ କାହା କାହାକେ ଭଲ୍ ଲାଗ୍ସି ଚିଙ୍ଗୁଡ଼ି ତୁନ୍, କମେଣ୍ଟରେ ବତାବେ। ଆଉ ମତେ ତ ବହୁତ ଭଲ୍ ଲାଗ୍ସି, ଆଉ ମୋର୍ ବାବୁ ନିନିକେ ବି ଦୁହି ଜଣକୁ ବହୁତ ବହୁତ ବଢ଼ିଆ ଲାଗ୍ସି। ତ ଦେଖାମି କେନ୍ତା ହେଇଛେ ଯେ ଚିଙ୍ଗୁଡ଼ି ତୁନ୍ଟା। ଆଉ ଇଟା ଥିଲା ଆମର୍ ମଙ୍ଗଳବାର ଆଉ ବୁଧବାର ଦିନ, ଦୁଇ ଦିନର ତାର୍ ମାନେ ଭିଡ଼ିଓକେ ମୁଇଁ ଥରେକେ ହିଁ ଏଡ଼ିଟିଂ କରିଦେଇଛେଁ। ଆଉ ବହୁତଟେ କାମ୍ ହେନ୍ତା ବିଜି ହେଇଯାଉଛେ, ତ ସେଥିର୍ଲାଗି ମୁଇଁ ଫୁରସତ୍ ନାଇଁ ପାଇବାର୍, ତ ସେଥିର୍ଲାଗି ଡେଲି ବ୍ଲଗ୍ ବି ଦେଇ ନାଇଁ ପାରବାର୍। ତ ଚେଷ୍ଟା କରମି ଡେଲି ବ୍ଲଗ୍ ଦେବାର୍ ଲାଗି, ଆଉ ଭଲ୍ ଭଲ୍ କଣ୍ଟେଣ୍ଟ ମାନେ ବି ଆନବାର୍ ଲାଗି। ତ ଆଜିର ଭିଡ଼ିଓକେ ମୁଇଁ ଏଣ୍ଡ କରମି। ନେକ୍ସଟ ଦେଖାମା ଆଉ ଗୁଟେ ନୂଆ ଭିଡ଼ିଓରେ। ତ ଏଇଟା ଥିଲା ମୋର୍ ଫାଇନାଲ୍ ଲୁକ୍ ଚିଙ୍ଗୁଡ଼ିର, ଦେଖୁନ୍। ଆଉ ଏଇଟା ମୁଇଁ ଚିଙ୍ଗୁଡ଼ିକେ ଦେଇଦେଲି, ବେସାର ଭାଜି ହେଇ ସାରିଲା, ପାଏନ୍ ଟିକେ ଦେଇକରି ଫୁଟିଗଲା। ତାରପରେ ଚିଙ୍ଗୁଡ଼ି ସବୁକେ ଦେଇକରି କିନି ତାହାକେ ଲଟକ୍ ଚଟକ୍ କରିଦେଲି। ଆଉ ରେଡ଼ି ହେଇଗଲା ମୋର୍ ଚିଙ୍ଗୁଡ଼ି ତୁନ୍।